ଜାନି ଜାନି ପଚାରୁଛ ଥରକେ ଥର। ଏ ମା, ସେନୁ କେନ୍ତା ହେଲା? ସେନୁ କେନ୍ତା ହେଲା ବସି? ଆଗୋ ସିରି କହୁଛେଁ, ସିରି ଗାମେ ମୁଁ ହିନା ଟାଇମର, ଜାନି ଜାନି ପଚାରୁଛ ଥରକେ ଥର। କାଁ କରବୁ ରେ ମା, ନାଇଁ ପଚରାଲେ ରେ। ହେ ତତେ କେତେ କହେମି? ଏତ୍କି ଲୁକ୍ ବାକ୍ ଭିତରେ କେନ୍ତା କରି ଭାଙ୍ଗ ଖାଇକରି ଥୁକି ପାରୁଛୁ ରେ ବାଘ ଧରା। ତତେ ଧନ୍ୟବାଦ ଦଉଛେଁ। ହଁ। ମାମୁଁ ଗୋ। ଦ, ମଦ ଦୁଇ ଚାର ବୋତଲ। ମାମୁଁ ଗୋ, ଏ, ଆଗୋ ସିରି କହୁଛେଁ, ସିରି ଗାମେ ମୁଁ ହିନା ଟାଇମର। ଆର୍ ଜାନି ଜାନି ପଚାରୁଛ ଥରକେ ଥର। ଆର୍ ସିରି କହୁଛେଁ, ସିରି ଗାମେ ମୁଁ ହିନା ଟାଇମର। ଜାନି ଜାନି ପଚାରୁଛ ଥରକେ ଥର। ହେ ତତେ କେତେ କହେମି, ତତେ କେତେ ବୁଝାମି, ତତେ କେତେ କହେମି, ତତେ କେତେ ବୁଝାମି, ତୋର କଥା ଶୁନି ଲାଗୁଛେ ଡର। ଇ ଛାତି ଧକ୍ ଧକ୍ କରୁଛେ ଗୋ, ଏ ମାମୁଁ ଗୋ ମୋର। ଇ ଛାତି ଧକ୍ ଧକ୍ କରୁଛେ ଗୋ, ଏ ନସିଆ ବର। ଇ ଛାତି ଧକ୍ ଧକ୍ କରୁଛେ ଗୋ, ଏ ନାଇଁ ଛାଡ଼ ଘର। ଦେଖ ରେ ବାବୁ, ତୋର ମିତୁଆକେ କେନ୍ତା ହଉଛେ। ମାମୁଁ ଗୋ, ଏ, ହିନା ଟାନିଲ ମୋହର ଗା ମାମୁଁ, ଆ କହନା ରେ ଘର। ଥାନା ମନମୁଣ୍ଡା ଅଟେ ମୋହର ଗୋ, ଜିଲ୍ଲା ବୌଦ୍ଧ ସହର। ଗୁରୁମାଳ ଉଗ୍ରସେନ ଗା, ଆ କହନା ରେ ଘର। ଦକ୍ଷିଣକାଳୀ ନାମେ ମୁଇଁ ଗାଉଛେଁ ନାଚୁଛେଁ, ନୀଲ ନାମ ଅଟେ ମୋର। ଏ ଗୋ ମାମୁଁ ଗୋ ମୋର, ନାଇଁ ଛାଡ଼ ଆମର ଘର। ଏ ଗୋ ମାମୁଁ ଗୋ ମୋର, ନାଇଁ ଛାଡ଼ ଆମର ଘର। ଲାଗୁ ଅଛେ ଡର ଡର। ଇ ଛାତି ଧକ୍ ଧକ୍ କରୁଛେ ଗୋ ରସିଆ ବର। ଇ ଛାତି ଧକ୍ ଧକ୍ କରୁଛେ ଗୋ ମାମୁଁ ଗୋ ମୋର। ଏ ମା, ତୁମର କାକା ଠାନୁ ବଲ ଗୋ ମାତୃ। ହଇ, ହଇ, କାକି ବଛେ ବଡ଼ ମା ନାଇଁ ବଲୁ। ବଡ଼ ମା ବୋଲି ଯାଉଛେଁ। ଯେ ମୋର ନାକେ ହେଲା କି ନାଇଁ? ହେଲା କି ନାଇଁ ବୋଲଛ? ହଇ। ମୋର ମନ ନାଇଁ। ତୁଇ ଅଣଗଥ ତ ପଛେ, ଆର୍ ଖୁତେ ହେସୁ ଗଛେ କାଁ ବସି। ମୁଇଁ ଯାଏଁ ଗଛ ଦେସି, ଯାଏଁ ଖୁତାସି। ହଏ ଗୋ, ଏତେ ତେ ଲୁକ ବାକ ଚିହ୍ନିଛନ୍ ଜାନିଛନ୍। ଇ କାଲ ମୁହାଁ ନାଇଁ ଚିହ୍ନୁଛେ। ଶୁନୁଛୁ ନନା? କାଣା କେ ଚିହ୍ନବୁ ଗୋ? ବୁଆ, ଗୁଆ, ଗାନେ ହାତ ଦେ, ତୁଁ କୁନ୍ତେ ଶୁନଛି। ତତେ ହେଟା କେନ୍ତା କରିଛେ ବୋଲିକିରି? ଆଗ ତ ହେଡ଼କି ହେଡ଼କି ଥିନୁ। ହଁ। ଏବେ ଗୋ, ଗୋ ଖା ହେଇଗଲାନ, ମୁଇଁ କେନ୍ତା ଚିହ୍ନିମି? ହେତି ଲାଗି ମାମୁଁ, ହଁ। ତୁଇ ନାଇଁ ଜାନି ପାରୁଛୁ, କାଁଥି ଲାଗି ଜାନଛୁ? ଆଗ କେନି ଜାନି ମୁଇଁ ଦୁତି ସଜନୀ ଗୋ। ହେ ମୁଇଁ ତ ଗୋ ମାମୁଁ ଦୁଇଟାର ମା। ବିଶ୍ୱାସ କର ତୋର ମୂର୍ଖା ବସ। କାଁ କରି ଅବିଶ୍ୱାସ କରୁଥିବୁ? ହଁ ଦେ, ଇଟା ବଡ଼ ଛୁଆ ବଇଛେ ଆର୍ ସିଆଡ଼େ ଦେଖ ସାନ ଛୁଆ ଅଛେ। ହଏ। ଉତରାବା ନାଇଁ। ଯେ ମାମୁଁ ଗୋ, ଆଗୋ କେନି ଜାନି ମୁଇଁ ଦୁତି ସଜନୀ ଗୋ, ହେ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। ହେଥିର୍ ଲାଗି ଏଡ଼େ ଖକଲ ହେଇଛୁ ଗୋ, ଖକଲ ବସନେ ଧନ୍ଦଲ। ଏ ବାବୁ, ତୋର୍ ଭେନେଇକେ ଦେଖଲୁ କାଁ, ପଲଉଛେ କାଁ? ହଏ ରେ, ପଲାଲା। ଯେ ମାମୁଁ ଗୋ, ଆଗୋ କେନି ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ କେନି ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। ଆଗୋ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ହିନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ହିନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। କାଣା କେ ଶୁନବାର ମା, ଯାଇକରି ଚେୟାରରେ ବସିଛେ ଆର୍ ତୁମ ପଟେ ନାଇଁ ଝୁମରି ଦେଇଛେ। ଆମର ନନୀ। ନନୀ କାଁ? କାଇଛି ସେ? ତମର ଅପନେ। ଓ, ସେ ତାକୁ ଦେଖୁଛେ। ସେ ସୁଶାନ୍ତ କେ ଦେଖ। ଇଏ ମା ଗୋ। ସତ୍ୟ, ତ୍ରେତୟା, ଦ୍ୱାପର, କଲି, ମୋର୍ ଚାରି ଯୁଗର୍ ନାଁ ଗୁଟ ଗୁଟ କରି ଖିନ୍ ଖିନ୍ କରି କହି ଦଉଛେ। ହଁ। ପାଞ୍ଚ କାନ ରୁକି ତ ଦେବୁ, ଦେବୁ, ଆର୍ ନାଇଁ ରୁକି ଦେଲେ କୁଟମି ନ କାଲ ମୁହାଁକେ। ଏ ବାତି, କୁଟବୁ ଯେ ମୁଇଁ ରୁକି ଦେମି। ନାଇଁ ରୁକି ଦେଲା ବଇନି ରେ ପାନ୍ଥ ତ। ଓହୋ, ନାଇଁ, ନାଇଁ, ରୁକି ଦେମି। ଯେ ମରଣ ହରିଆ, ଇ ମରଣ ହରିଆ ବସି। ଯେ ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କେନ୍ ଯୁଗ ଆଇବା ପିଲା? ତାରପରେ ଆଇବା ଦ୍ୱିପହର। ତାର ବୁଆ ଥୁତରା ପହର। ନାତି ନାତେନ୍ ଦେଖଲାନ ରେ ଆଉ ତୋର ଭେନେ। ଦ୍ୱାପର କେନ୍ଟା ଆର୍ ଦ୍ୱିପହର କେନ୍ଟା ନାଇଁ ଦେଖୁଛି, ଜାନୁଛୁ? ଦ୍ୱାପର ଯୁଗ ବଲବୁ। ଓହୋ, ଦ୍ୱାପର ଆର୍ ଦ୍ୱିପହର ବୋଲେ ସମାନଟା ନାଇଁ? ଏକାଟା। ମାମୁଁ, ହେନ୍ତା ନାଇଁ। ହଁ। ଆଗ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୁତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ହେଲା ଲଲିତା। ଆର୍ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୁତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଛାଏଁ ଛାଏଁ, ମୁଇଁ ତ ଚାଲି ଆସେ ଛାଏଁ ଛାଏଁ। ଦେଖୁଛୁ, ଦେଖଲୁ ନନା, ତୁଇ ହସୁଛୁ, ଇ କାନ ମୁଆଁ କେନ୍ତା ହଉଛେ? ମାଡ଼ି ମୁଡ଼ା ଦେଲେ ନି ପିଟି ଯୋ। ହେନ୍ତା ନାଇଁ ରେ, କାଲ ମୁଆଁ ମୁଇଁ ବୁଢ଼ା ବୁଢ଼ୀଲୁ। ଛି, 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 ଛି। ଇ କେନ୍ତା କରି ଘର ସଂସାର କରୁଥିବା ବସ। ଆ ଦେଖିଆ, ଦେଖିଆ, ଦେଖିଆ। ତୁଇ ଯେନ୍ତା ପଲାଲୁ, ପଲାଲେ ରେ, ଢୁଲିଆ ପଲାଲା ବୋଇଲେ ଦେ, ଘର ଲୁକେ ଡୋଁଡ଼ ଦେଖି ଯାଇଛନ୍ ବୋଲୁଥିବେ କାଁଜେ। ଲାଙ୍ଗ ହେଇ ପଡ଼ିଛେ। ହେଲେ ଏନ୍ତା ଲୁକ ମତେ ଭଲ୍ ଲାଗ୍ସି। ନାଇଁ ପଛେ ଦେଖବୁ, ଲାଙ୍ଗ ହେଇ ପଡ଼ିଦେବୁ, ଜାଗା ନାଇଁ ଛାଡ଼ବୁ। ଲାଙ୍ଗ ହେଇ ପଡ଼ିଦେବୁ ଆର୍ ହେ ମୋର୍ ବଡ଼ ମା ଟକର ଶୋଇ ଦେଇଥିବୁ। ହଏ ଗୋ। ଆଗା ନା, ଆଗା। ଇଏ ବୁଆ ଗୋ, ଶୁଇଛୁ କାଁ ଗତି? ହେ ମାମୁଁ ଗୋ, ଆଗୋ ଉଗ୍ରସେନ ମୂର୍ଖ ଜ୍ଞାନ, ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦୟ ଧ୍ୟାୟିନ, ଲେଖିଲେ ପଦକୁ ଯୋଡ଼ି। ଗହଣା ତାଙ୍କର ଗାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ମାମୁଁ, ମତେ କେନ୍ତା ମୋର୍ ନାଁ ଗାଁ ପଚରାଲୁ? ହଁ। ତତେ ବି କଥାଟେ ପଚରାମି ବୁଝେ ମାମୁଁ ଗା। ମତେ ଫେର୍ କାଣା ପଚରାବୁ ମୋର୍ ଭେଞ୍ଜିକୁ? ନା ଗୋ, ଡରିଛୁ? ନି ଡରୁ। ଏରା ପିଲା ହିଁ କେନ୍ତା ଡରୁଛେ ଦେଖୁଛ? ବା, ଏରା ପିଲା ବୋଲେ ତାର ଜୀବନ ନାଇଁ ନ ଭାଲ୍। ମା ଗୋ, ହା ଦେ ଆମର ସୁଶାନ୍ତକେ ପଚରା। କେନ୍ତା ଡରସନ୍ ଯେ। ଯେ ମାମୁଁ, ହେନ୍ତା ନି। ହଁ। ହେ ଦେଖ ତ କିଏ ଗୁଟେ ଯେ ମତେ ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦେଉଛେ। ହେଟା? ହଏ। ଆର୍ କିଏ ରେ ମା, ସୁଶାନ୍ତ ନ। ଏ ତ ଝୁମରି ପଡଲେ ନ ଗୋ ଆମର ବୁସିଆ। ହେ ଡାକ ଶୁନିକରି ମୋର୍ ଛାତି ନୟ ନୟ ଶୁନି ଯାଉଛେ। ଏ ମାନେ ଥୁକି ହେଲୁ। ଥୁକି ଦେଲେ ଡର ଛାଡ଼ସି। ମାରେ କେ ପଟପାଟ। ଜହାନେ ଥୁକି ହ। ଆଇଁ? ଯେ ମାମୁଁ, ଜାନିଛୁ ବେଲେ କହିଦେ, ଓଇ ଜିନିଷଟେ ଦେମି। କାଣା ଦେବ? କାଣା ପାଇମି, କାଣା ଦେମି? ଯେନ୍ ଡାକିଛନ୍ ଆମର ସୁଶାନ୍ତ ଭାଇ, ହଁ। ତାଙ୍କୁ କହେମି, ଜୁହାର ମୁଡ଼ିଆ କରମି ଆର୍ ସକାଲୁ ଖୁଲାଟା ଦୁଇଟା ମଗେଇ ଦେମି। ନାଇଁ, ନାଇଁ, ପିନ୍ଟେ ଦେଇଦେ। ଆଁ? ପିନ୍ଟେ ଦେଇଦେ। ଢୁଲିଆକେ ଦେବେ, ମୁଇଁ ଜାନିନି ନୁ। ନାଇଁ ଗୋ, ତତେ ଦେ, ଏଇଟାକେ ଦେଇଦେବ। ନାଇଁ ଗୋ, ଏ ବିଚରାର କିଏ ନାଇଁ ଗୋ, ମୋର୍ ତ ଛୁଆ ପିଲା ବଡ଼ ବଡ଼ ହେଲେନ, ମୁଇଁ ନାଇଁ ନେଲେ ବି ଚଲବା ନା ରେ। ହଁ, ଯେ ମାମୁଁ, ସତେ ନାଇଁ ଜାନି କାଁ ଗୋ? ନାଇଁ ମା। ଆର୍ ସୁରିଆ ଡଙ୍ଗର ତଲେ, ଇ ମାରୁଛେ ବିଜଲି ଗୋ ମୋର୍ ଧନମାଲି। ହଁ, ହଁ। ଏ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, ଆର୍ କିଏ ଡାକୁଛେ ଦୁତି ଦୁତି ବୋଲି। ଆର୍ କିଏ ଡାକବା? ଆଁ? ସେ ଗେରୁଆ ବାଲା, ଗେରୁଆ ବାଲା। ଓହୋ, ଲାଷ୍ଟଟା ବୋଲଛି ତ। ଉଠିକିରି ପଲାଲେ କାଁ ଯେ ହେଟା। ଯେ ମାମୁଁ, ତୋର ବଡ଼ଟାକେ ଧର। ହଏ। ଆର୍ ସୁରିଆ ଡଙ୍ଗର ତଲେ, ହି ମାରୁଛେ ବିଜଲି ଗୋ ମୋର୍ ଧନମାଲି। ଏ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, ଆର୍ କିଏ ଡାକୁଛେ ଦୁତି ଦୁତି ବୋଲି। ଡାକି ଡାକି ପଲାଉଛୁ। ଆଜିର୍ ବେଲା ବେଲକେ ଦେଖ ତ ସେ ଅହଙ୍କାର କଲା ମିତାନ। ବାଦଲ ବି ଘେଟ ଘେଟେଇ ଆନିଥିଲାନ। କାହିଁ ଦେଖିଲା ଭଟ ଭଟେଇ ଆନୁଛେ। ମୁଇଁ ତ ଆଶା ଛାଡ଼ିଥିଲି ନ, ଆଜି ଆର୍ ନାଇଁ ହୁଏନ। ମୋର୍ ଆଖି ଝୁମରା ନାଇଁ ବେଲାକେ ଜାନଛୁ। ହଁ, ହଁ। ଆଜି ଗଲାରେ 4000 ଟଙ୍କା ଭରିଥିଲି। କାଁ? ଯେ ମାମୁଁ ଗୋ, ଆର୍ ଛୁଙ୍କୁ ଛୁମା ପରି ବାଜା ଲୁଗା ହୋଇ ଗନି ଗୋ ମୋର୍ ଧନମାଲି। ଆର୍ ଛୁଙ୍କୁ ଛୁମା ପରି ବାଜା ଲୁଗା ମାରି ଗନି ଗୋ ମୋର୍ ସୁନା ଥାଲି। ଏ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ଦୁତି ଦୁତି ବୋଲି, ଆର୍ କିଏ ଡାକୁଛେ ଦୁତି ଦୁତି ବୋଲି। ରତରେ କାର ମୁହାଁ ମନଟା ଚିଉଁଛେ ଯେ ମୁଇଁ ଉଠି ବସି ନାଇଁ ପାରବାର୍ ବୁଆ। ତାର ଇନା ସେନା ହେଇଛୁ। ମାମୁଁ ଗୋ, ଆଗ କଲି ଟୁଣା କଲି ସୁରାତି ପୂଜା କରତ। ଆର୍ ଗୁଲଗୁଲା ହେଇ ଡାକୁଛନ୍ ଆସ ଦୁତି ଆସ। ଆର୍ କଲି ଟୁଣା କଲି ସୁରାତି ପୂଜା କରତ। ଆର୍ ଗୁଲଗୁଲା ହେଇ ଡାକୁଛନ୍ ଆସ ଦୁତି ଆସ। ବିପିନ ବୋଲେ ଜାନିଲ ମୁଇଁ ବିଶ୍ଵ ବନମାଲି ଗୋ ମୋର୍ ସୁନା ଥାଲି। ହେ ବିପିନ ବୋଲେ ଜାନିଲ ମୁଇଁ ବିଶ୍ଵ ବନମାଲି ଗୋ ମୋର୍ ସୁନା ଥାଲି। ମତେ କିଏ ଡାକୁଛେ ମା, ମତେ କହେବାକେ ଗଲେ ମାମୁଁ, ଇନେ ମୋର୍ ଚିହ୍ନାର୍ କେ ଜୁନାର୍ ଯାର୍ କେ ଡାକି ଦେବା ନା ଗୋ। ହେମାନେ ଡାକୁଛନ୍ ଯେ। ମୁଇଁ ନାଇଁ ଆଇଥିବ ବୋଲଥୁନି। ନାଇଁ ଗୋ, ଆଇଛନ୍, ତମକୁ ଛାଡ଼ିଦେବେ। ଆଗ କିଏ କିଏ ଆଇଛ? ସଭେ ଆଇଛ? ସଭେ ଯାକ। ଛାଡ଼ ନେ, ସମ୍ପୁ ଧରିକିରି ଆଏସନ୍। ଓଏ, ଛୁଆ। ଆଗା ଉଲଗିଟେ ହଉଛେ। ଯେ ମାମୁଁ, ହେ ଗୋପପୁରର ଛୁଆ ବାବୁ, ବୁନ୍ଦେ ବାବୁ, ଥୁପେ ବାବୁ ହେଇଥିବା କେଁ ବୁଝେ ମାମୁଁ ଗା। ସେ ଏଡ଼କି ବାବୁ। ଏଡ଼କି ବାବୁ ଥିସି। ଆର୍ କେନ୍ତା ସେ ବୁନ୍ଦେ ବାବୁ, ଥୁପେ ବାବୁ, ଛୁଆ ବାବୁ ବୋଲଛୁ? ଏଡ଼କି ବାବୁ ବନି ରେ କାର୍ ମୁହେଁ। ଆରେ ଏଡ଼କିଟେ ହେଲା ନି ବୁଲତୁ। ଆର୍ କାଁ ବନି ଗୋ, ଆଗ ନା ଶୁନୁଛୁ? ନେ ଝୁମରି। ଯେ ଚାଲ୍ ଯିମା, ଚାଲ୍। ଯିମା? ହଁ, ଚାଲ। ଆର୍ ଯଦି ନାଇଁ ଡାକି ବୋଇଲେ ଆମର ହେ ବାସୁନା ଟିକେ ଛାଡ଼ି ଦେବୁ। କେନ୍ ବାରସୁନା? ଏ ଦେ, ଦେ। ବୁଆ, ତମର ବାରସୁନକେ କିଏ ଯିବା ମା? କେନ୍ତା? ମୁଇଁ ଯେନ୍ତା ଆନି ଏଡ଼କି ଏଡ଼କି ପିଲାତି ଅଛନ୍। ପିଲାତି କି ବିଲାତି? ହଟାନ କାଣା? ଛି, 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 ଛି। ଚାଲ୍ ଯିମା, ଚାଲ୍। ଆଗ ନିଜ ପୁରେ ଥାଇ ଜାଣିଲେ ଦୂତୀ। ଆର୍ ବାହାରିଲେ ଛାଡ଼ି ଗୃହ ପିରତି ଗୋ, ଗୃହ ପିରତି।